ଜୟ ଜଗନ୍ନାଥ। ଆପଣମାନଙ୍କୁ ସମସ୍ତଙ୍କୁ ଆପଣମାନଙ୍କ ନିଜ ଚ୍ୟାନେଲ୍ ବବିତା କୁକିଂ ଆଣ୍ଡ ବ୍ଲଗିଂ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଉ ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଜି ମୁଇଁ ଫେର୍ ଗୁଟେ କୁକିଂ ବ୍ଲଗ୍‌ଟେ ନେଇକି ଆସୁଛେଁ। ଆଉ ଆଜି ବନାବି ମୁଇଁ ଗୁଣ୍ଡ ମସଲା ଆଉ ଚାଟ୍ ମସଲା। ଘରେ କେନ୍ତିକିରି ମୁଇଁ ଗୁଣ୍ଡ ମସଲା ଆଉ ଚାଟ୍ ମସଲା ବନଉଛେଁ, ସେଟା ମୁଇଁ ଦେଖାମି। ତ ଚାଲୁନ୍ ଫେର୍ ଦେଖମା। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍‌ବା ବେଲେ ଭିଡ଼ିଓକେ ଲାଇକ୍‌ଟେ କରବେ, ସେୟାର କରବେ, ଆଉ ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ପ୍ଲିଜ୍ ଆପଣମାନେ ସମସ୍ତେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆଉ ପୁରା ଭିଡ଼ିଓଟା ଦେଖୁନ୍। ଆଉ କେନ୍ ଟାଇପ୍‌ର ଭିଡ଼ିଓ ଦେଖିବେ ପସନ୍ଦ କରବେ, ସେ ସବୁ କମେଣ୍ଟରେ ମତେ ଜଣାଉନ୍। ତ ଆପଣମାନଙ୍କର ସପୋର୍ଟ ମତେ ନିହାତି ଦରକାର। ମୁଇଁ ଯାହା ବି କରୁଛେଁ, ନ୍ୟାଚୁରାଲି ଘରେ ଆମେ ଯେନ୍ତିକିରି ଚଲସୁଁ, ମୁଇଁ ସେ ସବୁ ଜିନିଷ ହିଁ ଦେଖାଉଛେଁ। ତ ଯଦି ଭଲ୍ ଲାଗ୍‌ବା ବେଲେ ପ୍ଲିଜ୍ ଭିଡ଼ିଓଟାକେ ପୁରାପୁରି ଦେଖୁନ୍ ଆଉ ସପୋର୍ଟ କରୁନ୍। ଆଉ ନୂଆ ନୂଆ ପାଦ ଦେଇଛେଁ ୟୁଟ୍ୟୁବରେ, ତ ଆପଣମାନଙ୍କର ସପୋର୍ଟ ମତେ ନିହାତି ଦରକାର। ତ ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓ ମାନେ ସବୁ ଦେଖୁନ୍ ଆଉ ସେୟାର ବି କରୁନ୍। ତ ଚାଲୁନ୍ ଫିର୍ ଦେଖମା ମୁଇଁ ମସଲା କେନ୍ତିକିରି ବନଉଛେଁ। ତ ଏଟା ମୁଇଁ ଧନିଆକେ ପହେଲା ଭାଜି ଦଉଛେଁ। ତ ବେଶୀ ଲାଲ୍ କରି ଭାଜବାର୍ ନାଇଁନ, ଗୁଣ୍ଡ ହେବା ଆଉ ବେଶୀ ଦିନ ରହେବା, ଖରାପ ନାଇଁ ହୁଏ। ସେଥିଲାଗି ଆମକୁ ଟିକେ ଟିକେ ଗରମ କରବାର ଅଛି। ତାରପରେ ଏଟା ତେଜପତ୍ରକେ ବି ଏନ୍ତି ଭାଜି ଦେଇଛେଁ, ଯେନ୍ତି ଏନ୍ତି ଖଣ୍ଡ ହଉଥିବା, ଦେଖୁନ୍ କେନ୍ତି ହଉଛେ। ତ ଏତ୍କିରି ଭାଜବେ। ଆଉ ତାପରେ ଜିରାକେ ବି ଏନ୍ତି ଭାଜି ଦେଇଛେଁ, ଦେଖୁନ୍। ବେଶୀ ଲାଲ୍ କରବାର୍ ନାଇଁନ ଆମକୁ। ସବୁଥିରେ ଖାଲି ମଏଶ୍ଚର ଯିବା, ଗୁଣ୍ଡ ହେବା ଆଉ ବେଶୀ ଦିନ ରହେବା ବୋଲିକିରି ଏସବୁ ଗରମ କରବାର ଅଛି। ତାରପରେ ଇଲାଚି, ଲବଙ୍ଗ, ଗୋଲମରିଚ ଆଉ ବଡ଼ ଇଲାଚି, ଡାଲଚିନି, ଯାହା କିଛି ଗରମ ମସଲା, ଗୁଟା ମସଲା ଯାହା ଦେବାର ଅଛି, ଯାର୍ ଯେତ୍କି ସଉକି, ଯିଏ ଯେତ୍କି କଡ଼କ ମସଲା ବନାବି ବଲବା, ଏନ୍ତି ସବୁ ଗୁଟା ମସଲା ସବୁ ଭାଜିକିରି ରଖିବେ। ତାପରେ ମୁଇଁ ଏଇଟା ପୋସ୍ତକ ବି ଟିକେ ଗରମ କରିଦେଇଛେଁ। ଟିକେ ଟିକେ ଜଷ୍ଟ ଗରମ କରିକିରି ସବୁ ଗୁଟାନେ ରଖୁଛେଁ। ତାପରେ ଏଟା ଶୁଖା ଲଙ୍କାକେ ବି ମୁଇଁ ଗରମ କରିକି ରଖିଛେଁ। ଆଉ ଏଥିରୁ ଅଧା ମୁଇଁ ଚିଲି ଫ୍ଲେକ୍ସ ବି ବନାବି, ଆଉ ଅଧା ମସଲାରେ ଦେବି। ଆଉ ତାପରେ ଚାଟ୍ ମସଲା ବି ବନାବାର ଅଛି ନା, ଚାଟ୍ ମସଲାରେ ବି ଏଟା ଦେବି ଅଧା। ତାରପରେ ଏଟା ବୁଟକେ ବି ଏନ୍ତି ଭାଜିକି ରଖିଛେଁ। ଆଉ ଏଥିରେ କସୁରୀ ମେଥି ବି ଟିକେ ଭାଜିକିରି ଦେଇଛେଁ। ତ ଇ ସବୁ ଜିନିଷକେ ଏବେ ଗ୍ରାଇଣ୍ଡିଙ୍ଗ କରବି। ତ ଥରେ ଗ୍ରାଇଣ୍ଡିଙ୍ଗ କଲେ ଏଟା ନାଇଁ ହୁଏ, ଥରେ ସବୁକେ ଗ୍ରାଇଣ୍ଡିଙ୍ଗ କରବି, ତାରପରେ ଫେର୍ ଘାଏ ସବୁକେ ଆର୍ ଘାଏ ଗ୍ରାଇଣ୍ଡିଙ୍ଗ କରବାକେ ପଡ଼ବା। ତ ଏଟା ଦେଖୁନ୍ କେତେ ଚିକଣ ବି ହେଇଯାଇଛେ, ଅଲମୋଷ୍ଟ ହେଇଯାଇଛେ, ଏଟା ଆର୍ ଘାଏ କରବାକେ ପଡ଼ବା। ତ ସବୁକେ ବୁଲଟେ ଏଟା କରିକି ରଖଲି ଗୁଟେ ଜାଗାରେ। ଆଉ ଏଥିରେ ଏବେ ହଳଦୀ ଆଉ ଯଦି କଶ୍ମୀରୀ ଲଙ୍କା ଯେନ୍ ଆଏସି ଗୁଟା ଲଙ୍କା, ସେଟା ବି ଆଣିକିରି ଏନ୍ତି ଗରମ କରିକିରି ତାର୍ ସାଙ୍ଗରେ ପିସେଇ ଦେଲେ ହେବା। ମୋର୍ ପାଖେ ଗୁଟାଟା ନାଇଁ ଥାଇ, ତ ମୁଇଁ ଗୁଣ୍ଡଟା ଏଟା ଦଉଛେଁ। ଆଉ ଗରମ ମସଲା, ମୋର୍ ପାଖେ ଡାଲଚିନି ନାଇଁ ଥାଇ, ତ ମୁଇଁ ହେଥିଲାଗି ଗରମ ମସଲା ବି ଟିକେ ଦେଇ ଦେଇଛେଁ ଏଥିରେ। ତ ଇ ସବୁକେ ଏବେ ମିକ୍ସ କରିକିରି ଆର୍ ଘାଏ ତାକେ ଫେର୍ ଗ୍ରାଇଣ୍ଡିଙ୍ଗ କରବି। ତାରପରେ ଯାଇକିରି ଆମର୍ ମସଲାଟା ପୁରାପୁରି ରେଡ଼ି ହେବା। ତ ଦେଖୁନ୍, ଇଟାକେ ଆର୍ ଘାଏ ଏଟା ମୁଇଁ ଗ୍ରାଇଣ୍ଡର ଜାର୍‌ରେ ଭରିକିରି ଏଟାକେ ଆର୍ ଘାଏ କରିକିରି ଏଟା ଦେଖୁନ୍ ଏବେ ପୁରା ରେଡ଼ି। କଲର୍ ବି ବହୁତ ସୁନ୍ଦର ଆଇଛେ ଆଉ ପୁରା ପଲିସ୍ ବି ହେଇଯାଇଛେ, ଦୁକାନରୁ କିଣଲା ଲେଖାନ୍ ପୁରା। ତ କଲର୍‌ଟା ଏବେ ଦେଖୁନ୍ କେନ୍ତା ସୁନ୍ଦର ହେଇଛେ। ତ ଏଟା ଆର୍ ଗୁଟେ ଫେଜ୍ ମୁଇଁ ଗ୍ରାଇଣ୍ଡିଙ୍ଗ କରୁଛେଁ। ତାକେ ଆର୍ ଥରେ ଏଟା ଗ୍ରାଇଣ୍ଡିଙ୍ଗ କରିକି ଗୁଟେ ଜାଗାରେ ପୁରା ରଖବି। ତ ଏଟା ଦେଖୁନ୍ ବେଶୀ ଦିନ ବି ରହେବା ଆଉ ଟେଷ୍ଟ ବି ବହୁତ ବଢ଼ିଆ ଆଉ ବାସ୍ନା ବି ବହୁତ ସୁନ୍ଦର ପୁରା ଆସୁଥିଲା। ତ ଏନ୍ତିକିରି ଥରେ କରି ଦେଖୁନ୍ ଆଉ କେନ୍ତା ହେଇଛେ କାଣା ମୋର୍ ସାଙ୍ଗରେ ସେୟାର କରବେ। ମୋରଟା ତ ବହୁତ ବଢ଼ିଆ ମସଲା ହେଇଛେ, ବାସ୍ନାରେ ପୁରା ଘର ମଗମଗେଇ ଯାଉଥିଲା। ତ ଆପଣମାନେ ବି କରୁନ୍ ଆଉ ମତେ ବତାବେ କେନ୍ତା ହେଇଛେ କାଣା ସେୟାର କରବେ। ଘରେ ଆମେ ନିଜର ହାତରେ ତିଆରି କରିକିରି ଥରେ ଆମେ ଯଦି ରାନ୍ଧମା ବେଲେ ଆର୍ କିଣିକି ରାନ୍ଧବାର୍ ଲାଗି ମନ୍ ନାଇଁ ଲାଗେ। ମତେ ତ ଭଲ୍ ନାଇଁ ଲାଗେ, ମୁଇଁ ସବୁଦିନ ଏନ୍ତି କରସି। ତ ଦେଖୁନ୍ ଏବେ ପୁରା କଲର୍ ବି କେତେ ସୁନ୍ଦର ହେଇଛେ। ତ ଏଇଟା ଗୋଟେ ଶୁଖା ଜାର୍, କାଚ ଜାର୍‌ରେ କି ପ୍ଲାଷ୍ଟିକ୍ ଜାର୍‌ରେ ରଖିଲେ ବି କିଛି ନାଇଁ ହୁଏ। ସଫା କରିକିରି ପୁରା ଖରାରେ ଟିକେ ଶୁଖେଇକିରି ସେଥିରେ ଭରିକିରି ରଖିବେ। ତ ଫ୍ରେଣ୍ଡସ୍, ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗ୍‌ବା ବେଲେ ଲାଇକ୍‌ଟେ କରବେ, ସେୟାର କରବେ, ଆଉ ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ। ଆଉ ଏନ୍ତା କି ନୂଆ ନୂଆ କୁକିଂ ଭିଡ଼ିଓ ଦେଖବାର୍ ଲାଗି ଯଦି ଚାହିଁବେ ବେଲେ ପ୍ଲିଜ୍ କମେଣ୍ଟ କରିକି ମତେ ଜଣାବେ। ତ ଦେଖୁନ୍, ତାରପରେ ଚାଟ୍ ମସଲା ଲାଗି ଇଟା ଜିରା, ଧନିଆ, ଇଲାଚି, ଲବଙ୍ଗ, ଗୋଲମରିଚ ଆଉ ତେଜପତ୍ର, ଆଉ ଏଥିରେ ଅଛେ ମେଥି, ପାନମୋହରି, ଇ ସବୁକେ ବି ଏନ୍ତା ଭାଜିକିରି ଟିକେ ଟିକେ ଏଇଟା ମୁଇଁ ନେଇଛେଁ। ତ ଇତାକେ ପହଲା ଏନ୍ତି ଗ୍ରାଇଣ୍ଡିଙ୍ଗ କରିଦେବି। ଆଉ ଶୁଖା ଲଙ୍କା ବି ଅଛେ। ତ ଇତାକେ ପହଲା ଗ୍ରାଇଣ୍ଡିଙ୍ଗ କରିଦେଲା ପରେ ଦେଖୁନ୍, ଏନ୍ତା ହେଇଯାଇଛେ ଏଇଟା। ତ ଇଥିରେ ଏବେ ମିଶବା ହଲ୍ଦି ଆଉ ବିଟ୍ ଲୁଣ। କ୍ୱାଣ୍ଟିଟି ଆକ୍ଚୁଆଲି ମୁଇଁ ନାଇଁ କହେବାର୍ କି, କାହେଲେ କି କିଏ କେତେ କ୍ୱାଣ୍ଟିଟିର କରବା, ସେ ହିସାବରେ ସବୁ ଜିନିଷ ପଡ଼ବା। ତ କଲର୍ ଲଙ୍କା ଗୁଣ୍ଡ, କଶ୍ମୀରୀ ଲଙ୍କା ଗୁଣ୍ଡ, ଆଉ ହିଙ୍ଗୁ 1 ଚାମଚ, ଆଉ ଆମଚୁର ପାଉଡ଼ର, ଇଟା ଇମ୍ପୋର୍ଟାଣ୍ଟ ପୁରା ଏଥିରେ। ତ ଇ ସବୁ ଜିନିଷକେ ପକେଇକିରି ଆର୍ ଘାଏ ଫେରି ତାକେ ଗ୍ରାଇଣ୍ଡିଙ୍ଗ କରବାର୍ ଅଛେ। ତ ଏନ୍ତିକିରି ମୁଇଁ ମସଲା ଘରେ ରେଡ଼ି କରସି। ଆଉ ଇଟା ମାର୍କେଟରୁ ତ ମତେ ବହୁତ ଭଲ୍ ଲାଗ୍ସି, ଆମର୍ ପରିବାରରେ ବି ସମସ୍ତେ ବହୁତ ଭଲ୍ ପାଏସନ୍। ଇଟା ନିଜର୍ ହିସାବରେ କେନ୍ଟା କେନ୍ ଜିନିଷ କମ୍ କରିପାରବ, ଜହ କରିପାରବ, ତ ନିଜର୍ ହିସାବରେ ହେଇପାରସି। ହେଥିର୍ଲାଗି ଆମକୁ ଭଲ୍ ଲାଗ୍ସି, ଆମର୍ ପରିବାରରେ ବି ସମସ୍ତେ ଭଲ୍ ପାଏସନ୍। ତ ଆପଣମାନେ ଥରେ ଏନ୍ତି କରିକିରି ଦେଖୁନ୍, ଆଉ କେନ୍ତା ହେଇଛେ କାଣା ମତେ କମେଣ୍ଟ କରିକି ଜଣାବେ। ତ ଦେଖୁନ୍, ଏବେ ରେଡ଼ି ହେଇଯାଇଛେ ଆମର୍ ଚାଟ୍ ମସଲା। କଲର୍ ବି ଦେଖୁନ୍, ଆଉ କେତେ ସୁନ୍ଦର ହେଇଛେ। ତ ଯଦି ଭଲ୍ ଲାଗଲା ଭିଡ଼ିଓଟା ବୋଇଲେ please like, share and subscribe କରବେ ମୋର୍ ଚ୍ୟାନେଲ୍କେ। ନିଜର୍ ଚ୍ୟାନେଲ୍ ଭାବିକିରି ସବସ୍କ୍ରାଇବ୍ କରବେ। ତ ଫେର୍ ଦେଖା ହେମା ଆଉ ଗୁଟେ ନୂଆ ଭିଡ଼ିଓରେ। ରହୁଛେଁ ସେତେବେଲେ ତକ୍। ନମସ୍କାର, ଜୟ ଜଗନ୍ନାଥ।